ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ଜୁହାର। ଟ୍ୱିଙ୍କଲ୍ ବେବି ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମସ୍ତଙ୍କୁ ସ୍ୱାଗତ। ଇଟା ଦେଖୁନ୍, ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ବକ୍ର ଶିବ ମନ୍ଦିର ହୁମା। ଇଟା ଆସିଛୁଁ ଆମେ ସବ୍ ଦେଖବାର୍ ଲାଗି। ଇଟା ମନ୍ଦିରର ଗେଟ୍ ଏ ପ୍ରଥମ। ଏ ତଲେ ଇନ ଚପଲ ଚୁପଲା ସବ୍ ବାହାରେ ସାଇଡ୍‌କେ ରଖସନ୍, ଯାସନ୍ ଭିତରକେ। ସାମନାରେ ଏଟା ଗୁଟେ ଦୁକାନଟେ ଖୁଲିଛନ୍, ପୂଜା ସାମାନ ଦୁକାନଟେ। ଇନ ସାଇଡ୍‌କେ ଯେନ୍ ପାଉଚ୍ ଅଛେ, ଏଟା ଶିବ ମନ୍ଦିରକେ ଭିତରକେ ଯିବାର୍ ଲାଗି ଏଟା ରାସ୍ତା ଏ। ଏଟା ଆମର୍ ଟ୍ୱିଙ୍କଲ୍ ଆର୍ ଟ୍ୱିଙ୍କଲର୍ ମା ଆଗେ ଆଗେ ଯାଉଛନ୍ ଏଟା। ମୁଇଁ ତାକର୍ ପଛେ ପଛେ ଯାଉଛେଁ। ଆଜକା ମନ୍ଦିରରେ ଆଜକା ବହୁତ ଲୋକ୍ ଆଇସିଥିଲେ, ବହୁତ ଭିଡ଼ ବି ହେଇଥିଲେ। ଟ୍ୱିଙ୍କଲର୍ ମା ଟାଏ ଟାଏ କରୁଛେ ମତେ, ଟ୍ୱିଙ୍କଲ୍ ବି ଟାଏ ଟାଏ କଲା। ଦେଖୁନ୍, ଧାଡ଼ି କେତେ ଲମ୍ବିଛନ୍ ଯେ, ବହୁତ ଭିଡ଼ ହେଇଛେ ମନ୍ଦିର। ସଭେ ଶିବ ଭଗବାନକେ ଦର୍ଶନ କରବାର୍ ଲାଗି ବହୁତ ଭିଡ଼ ହେଇଛନ୍। ଏଟା ସେ ଟ୍ୱିଙ୍କଲ୍ ଆର୍ ତାର୍ ପାଖେ ଅଛେ ବାଦଲ। ବାଦଲର ବାପା ବାଦଲକେ ଧରିଛନ୍ ଆର୍ ଟ୍ୱିଙ୍କଲର ମା ଟ୍ୱିଙ୍କଲକେ ଧରିଛେ। ଦେଖ, ଟାଏ ଟାଏ କରୁଛନ୍ ମତେ, ମୋବାଇଲ୍ ଦେଇ କ୍ୟାମେରା କରୁଛେ ବୋଲେ ଦେଖିଲେ ଟାଏ ଟାଏ କରୁଥିଲେ। ଏଟା ମନ୍ଦିରର ଉପରକେ ଟିକେ ଦେଖେଇ ଦଉଥିଲି କେନ୍ତା ଟେଢ଼ା ହେଇଛେ ଯେ। ଏଟା ସଭେ ବାହାରି ଜଣା ନେତାଡ଼େ ଯାଉଛନ୍ ସବ୍। ଏଟା ସାଇଡ୍ ଆଡ଼େ ବାଟ୍ ଅଛେ ଏଟା। ଏଟା ଗୁଟେ ଗେଟ୍ ଏ। ଏଟା ନେତକେ ଯିବାର୍ ଲାଗି ବାଟ୍ ବନା ହେଇଛେ। ଦେଖୁନ୍, ଟ୍ୱିଙ୍କଲର୍ ମା ମତେ ଆଉଛନ୍ କି ନି ବୋଲିକରି ଟିକେ ଟିକେ ନଜର କରୁଛନ୍। ଦେଖ, ମନ୍ କଲେ ଏକା ଦେଖୁଛନ୍। ଏ ସାଇଡ୍‌କେ ଦୁକାନ ମାନେ ବି ଅଛେ। ଦେଖୁନ୍, ଏଟା I love ହୁମା ଲେଖା ହେଇଛେ। ମନ୍ଦିର କେନ୍ତା ବକ୍ର ହେଇକରି ଅଛେ ଦେଖୁନ୍, ଟେଢ଼ା ହେଇକରି ଅଛେ। ମନ୍ଦିର ଏନ୍ତା ଯେନ୍ ଦ୍ୱାର ମାନେ ଅଛେ, ଦ୍ୱାର ମାନେ ବି ଏନ୍ତା ଟିକେ ଟିକେ ଟେଢ଼ା ହେଇଛେ ସବୁଆଡ଼େ। ଦେଖୁନ୍ ଏଟା, ଇନ ଦୁକାନ ମାନେ ଲାଗିଛେ, ଯେନ୍ଟା ବି ସାମାନ ଘିନବାର୍ ଅଛେ ବୋଲେ ଇନକେ ଆସବେ, ପଲେଇ ନେଇଯିବେ। ଭଲ୍ ଭଲ୍ ସାମାନ ମାନେ ବିକୁଛନ୍ ଇନ। ମନ୍ଦିରରେ ବହୁତ ଲୋକ ଭିଡ଼ ହେଇଛନ୍। ଏଟା କୋଡ଼ୋ ମାଛ୍ ଦେଖବାର୍ ଲାଗି ବହୁତ ଭିଡ଼ ଜମିଛନ୍ ଏଟା। ବହୁତେ ମାଛ ଅଛନ୍। ଇଟା ଦେଖୁନ୍, ଏଟା ବୃନ୍ଦାବତୀ ଗଛ୍ ବୋଲେ ତୁଳସୀ ଗଛ୍ ଆରୁ ସେ ରାଧାକୃଷ୍ଣ ସପ୍ତପାଣି ଅଛନ୍, ଦେଖବାର୍ ବହୁତ ସୁନ୍ଦର ଲାଗୁଛେ। ଇନ ବହୁତ ଲୋକ୍ ଫଟୋ ଫୁଟା ବି ଉଠେଇ ଆସନ୍। ସିଢ଼ିଟା ସିଆଡ଼େ ଡଙ୍ଗାଟେ ଏଟା ଯାଉଛେ। ଏଟା ସିଆଡ଼େ ଗୁଟେ ଆଘ ଗୁଟେ ନାରୀଟେ ମାଛ କାଟୁଥିଲା ଆର୍ ପଥର ପାଲଟି ଯାଇଛେ ବୋଲେ ସେଟା ଦେଖବାର୍ ଲାଗି ସଭେ ଡଙ୍ଗାତି ଆ ଯା ହଉଛନ୍ ସିଆଡ଼େ ସାଇଡ୍‌କେ। ହେନୁ ବେଶୀ ଦୂର୍ ନାଇଁ ନ, ମାତ୍ର 500 ମିଟର ଅଛେ। ଏଟା ଦେଖୁନ୍, ଟ୍ୱିଙ୍କଲର୍ ଯାଉଛନ୍ ଆଗକେ, ଏଟା ମାଛ ଦେଖବାର୍ ଲାଗି ସଭେ। ଏନ କୋଡ଼ୋ ମାଛ୍ ଦେଖବେ ଇହାଦେ। ଏନ ଲିଆ ଲୁଇ ମିଲୁଛେ ଏନ। ଲିଆ ଗୁଟେ ପ୍ରକାର ବରା ଟାଇପର ଗୁଟେ ଜିନିଷଟେ, ଲଡୁ ସବୁ ମିଲୁଛେ। ପ୍ୟାକେଟ୍ 10 ଟଙ୍କା, 20 ଟଙ୍କା ଅଛେ। ସଭେ ନେଇକରି ହେନ ମାଛ ମାନକୁ ଖାଇବାକେ ଦଉଛନ୍। ଆଉ ଦେଖବାକେ ବହୁତ ଆନନ୍ଦିତ ହଉଛନ୍ ସବ୍, ମଜା ଲାଗୁଛେ। ମାଛ ମାନେ ବି ଖାଉଛନ୍। ଦେଖ, ଏଟା ମାଛ ମାନେ କେନ୍ତା ଦିଶୁଛନ୍, ଟିକେ ଟିକେ ଦିଶୁଛନ୍। ମୋବାଇଲ କ୍ୟାମେରା ବୋଲେ ଟିକେ ଜୁମ୍ ହେଇକରି ଦେଖଲେ ବି ନାଇଁ ଜଣା ପଡ଼ବା ଟିକେ। ସେଟା ପଥର ଅଛେ, ପାନି ଟିକେ କମ୍ ଅଛେ। ଶୁଖି ଯାଇଛେ ପାନି, ମତେ ଲାଗୁଛେ ଟିକେ କମ୍ ଅଛେ ପାନି, ପଥର ମାନେ ବହୁତ ଦିଶୁଛେ। ଦେଖୁନ୍, ମାଛକେ ଆଉ ଟିକେ ଫୋକସ୍ କରି କରି ଦେଖମା ଇହାଦେ। ଦେଖ, ଇନୁ ଦେଖ କେନ୍ତା ଖାଉଛନ୍ ହେଟା ମାଛ ମାନେ। ବଡ଼ ବଡ଼ ମାଛ ବି ଅଛନ୍ ହେନ। ସବୁ କୋଡ଼ୋ ମାଛ ଏ, ସବୁ ଲାଲ୍ ଲାଲ୍ ଟିକେ ଟିକେ ଦିଶୁଛନ୍। ବହୁତ ଭିଡ଼ ଆଏସନ୍, ଯାତ୍ରା ବେଲେ ବି ବହୁତ ଭିଡ଼ ହେସନ୍। ଦେଖୁନ୍ ଏଟା, ଇହାଦେ ପଲାମୁ ଆମେ।